Hello friends, good morning, welcome back to Sanjukta Lifestyle. ତ ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଭଗବାନଙ୍କ ଦୟାରେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାଣି 9ଟା, ହେଲା। ତ ଭିଡ଼ିଓ ଆଜି ଷ୍ଟାର୍ଟ କରୁଛି 9ଟା ବେଳକୁ, ହେଲା। ତ ଆଜି ପାଗ ବି ପୁରା ମାନେ ବର୍ଷାଳିଆ ବର୍ଷାଳିଆ ପାଗ କରିଛି, ଖରା ବି ନାହିଁ ବାହାରେ, ହେଲା। ଏଠି ଦେଖିପାରୁଥିବେ ବାହାରେ ନା କେମିତି ପାଗ ପୁରା କରିଛି, ହେଲା। ଆଉ ଏଇଠି ମୋର ରୁଟି ବି ହେଇଗଲାଣି। ତ ଏଇଠି ମାଆଙ୍କ ପାଇଁ ନାଲି ଚା ବସେଇଛି, ହେଲା। ଏଇଠି ଭେଣ୍ଡି ଟିକେ ତରକାରୀ କରିବି ଆଜି, ହେଲା। ତ ତାକୁ ଏଇଠି ଭାଜି ଦଉଛି ଟିକେ ଭେଣ୍ଡିକୁ। ଏଇଠି ଆଳୁ କାଟିକି ରଖିଛି, ଆଉ ବାକି ଏତିକି ପରିବା ଅଛି, କୋଉଟା କ'ଣ କରିବି ଭାବୁଛି। ତ ଛୁଇଁ ବି ଅଛି, କଦଳୀ ଭାବୁଛି ତାକୁ ଟିକେ ଭାଜିବି କି କ'ଣ। ଆଉ ସେତିକି ଫୁଲ ଅଛି, ତାକୁ ପିଠଉ ବେସନ ଦେଇକି ଭାଜିଦେବି, ହେଲା, ଚାଉଳ ଚୁନା ଦେଇକି ତାକୁ ଭାଜିବି। ଆଉ ଏଗୁଡ଼ା ସବୁ ଅଛି, ତ କ'ଣ କରିବି କି ଭାବୁଛି, ଡାଲମା ଟିକେ କରିବି। ଡାଲମା ପାଇଁ ସବୁ ପରିବା ଅଛି, କାହିଁକିନା କଦଳୀ ଅଛି, ସେତିକି ଟିକେ ଖାଲି ବୋଇତାଳୁ ଅଛି। ତ ମିଶେଇକି ବାରିରୁ ଟିକେ ପପିତା ତୋଳିଦେଲେ ହେଇଯିବ, ତ ଡାଲମା ପାଇଁ ହେଇଯିବ। ଆଉ ବାକି ଭାବୁଛି ଏଇ ଦୁଇଟା ଛାଣି ଦେବି କି କ'ଣ, ହେଲା। ତ ଅଧା ଦେଖିବା କ'ଣ କେମିତି କରିବି। ଆହୁରି ସାଙ୍ଗମାନେ ପଣସ ଥୁଆ ହେଇଛି, ହେଲା। ତ ଫ୍ରିଜରେ ପଣସ ଥୁଆ ହେଇଛି, କାଲି ଅଧା କରିଥିଲି ତରକାରୀ, ହେଲା। କାଲି ଆଉ ଭିଡ଼ିଓ କିଛି କରିନଥିଲି। ତ ପଣସ ଥୁଆ ହେଇଛି, ସେପଟେ ଏପଟେ ଛୁଇଁ ବି ଅଛି, ତରକାରୀ କରିବି ଭାବୁଥିଲି, କିନ୍ତୁ ଭେଣ୍ଡିଟା ରହିବନି, ହେଲା। ତ ସେଥିପାଇଁ ଭେଣ୍ଡି ତରକାରୀ କରିଦେଉଛି ଟିକେ। ଆଉ ବାକି ଦେଖିବା, କଦଳୀ ଫଦଳୀ ଭାଜିବି, ହେଲା। ଆଉ ମା ଆହୁରି କଖାରୁ ଶାଗ ତାକୁ ବାଛୁଛନ୍ତି। ତ ଦେଖ, ଏଇଠି ବାହାରେ ବସିକି ମା କଖାରୁ ଶାଗ ଦେଖନ୍ତୁ, ବୋଇତାଳୁ ଶାଗ। ବେଲେ ହବ। ମୋଟା ହେଇଯାଉଛି। ତ ଦେଖିଲେ ନା, ମା କଖାରୁ ଶାଗ, ଯୋଉ ବୋଇତାଳୁ ଶାଗ, ସେ ତାକୁ ସଫା କରୁଛନ୍ତି। ତ କୋଉଟା କରିବି କ'ଣ ଦେଖିବା, ହେଲା। ତ ଠିକ୍ ଅଛି, ଆପଣମାନେ ଭିଡ଼ିଓକୁ କଣ୍ଟିନ୍ୟୁ କରିଥାନ୍ତୁ। ଆଉ ଭିଡ଼ିଓ ଯଦି ଟିକେ ବି ଭଲ ଲାଗିଲା ତ ପ୍ଲିଜ୍ ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଏଇଠି ସାଙ୍ଗମାନେ, ତ ଭେଣ୍ଡି ଯେଉଁ ଭାଜିଥିଲି ନା, ତ ତାକୁ କାଢ଼ି ଦେଇଛି ଅଲଗାଟାକୁ। ତ ଏଇଠି ତରକାରୀ କରିଦେବି, ହେଲା। ତ ଭୃସଙ୍ଗ ପତ୍ର ଟିକେ ପକେଇ ଦେଇଛି ଆଉ ପଞ୍ଚ ଫୁଟଣ ଦେଇଛି, ହେଲା। ଟମାଟୋ ଗୋଟେ, ବଡ଼ ଟମାଟୋ ଗୋଟେ ପୁରା ପକେଇ ଦେଇଛି, କାହିଁକିନା ଟିକେ ଖଟା ଖଟା ହେଲେ ଭଲ ଲାଗିବ। ତ ଏଇଟା ନା ଆଳୁଟାକୁ ଟିକେ ଭାଜିଦେବି। ଆଳୁକୁ ଭାଜିନି ମାନେ ତେଲରେ, କିନ୍ତୁ ଏବେ ଯେଉଁ ଏଇ ଇଏରେ ହିଁ ଭାଜିଦେଲେ ଟିକେ ମାନେ ହାଫ୍ ବଏଲ୍ ଟାଇପ୍ର ହେଇଯିବ, ହେଲା। ପୁରା ତ ତେଲରେ ଭାଜି ହେବନି, କିନ୍ତୁ ହାଫ୍ ବଏଲ୍ ହେଇଯିବ। ତାପରେ ସୋରିଷ ବଟା ଟିକେ ଦେଇ ଦେଇକି ବାସ୍। ଗୋଟେ ଆମ୍ବୁଲ ହେବ ଯଦି ପକେଇବି, କାହିଁକିନା ଦେଖିବି ଯଦି ଖଟା ଅଂଶ ଟିକେ ନହେଲା ତେବେ ଗୋଟେ ଆମ୍ବୁଲ ପକେଇବି, ନହେଲେ କାହିଁକିନା ଟମାଟୋଟା ବଡ଼ ଟମାଟୋ ନା, ତ ଟମାଟୋ ବି ଟିକେ ମାନେ ପାଚିଲା ଟାଇପ୍ର ଅଛି, ତ ଖଟା ମାନେ ବାହାରିଯିବ। ଯଦି ଖଟା ମାନେ ଟିକେ ଇଏ ହେବ ତ ଆଉ ଆମ୍ବୁଲ ପକେଇବିନି। କିନ୍ତୁ ଏମିତି କଲେ କ'ଣ ଭଲ ଲାଗେ, ହେଲା। ଏଇ ଯେଉଁ ଅଦା ରସୁଣ ଦେଇକି ମାନେ ଭେଣ୍ଡିରେ ଯେତିକି ନ ଭଲ ଲାଗେ ନା, ଏମିତି ସୋରିଷ ବଟା ଟିକେ ଦେଲେ, ବେଶୀ ମାନେ ଜୁକ୍ ଜୁକ୍ ମାନେ ବେଶୀ ରହିବନି, ହେଲା, ପାଣି। କାହିଁକିନା ଏବେ ଏତିକି ପାଣି ଦେଇଛି, ମାନେ ଆଳୁ ଫୁଟିଲା ବେଳକୁ ସେ ତାର ନର୍ମାଲ୍ ହେଇଯାଇଥିବ। ତ ଏଇଠି ମାନେ ଏଇ ଯେଉଁ ଭେଣ୍ଡିକି ହଳଦୀ ଲୁଣ ଦେଇକି ଭାଜିକି ରଖିଦେଇଛି। ତ ଏଇଠି ଏବେ ଦେଖିବି ଯଦି ହେଇ ଆସିଲାଣି, ଆଳୁ ଯଦି ସିଝି ଯାଇଥିବ ତ ଭେଣ୍ଡିଟା ପକେଇଦେବି। କାହିଁକିନା ଭେଣ୍ଡି ତ ଭାଜି ହେଇଯାଇଛି, ଟିକେ ଖାଲି ବଏଲ୍ ହେବ ବାସ୍, ତାପରେ ଓହ୍ଲେଇଦେବି। ତ ଏଇଠି ପକେଇଦେଲି ଭେଣ୍ଡି, ହେଲା। ତ ବାସ୍ ଟିକେ ଫୁଟୁଆ ମାନେ ହେଇଗଲେ ମାନେ ହେଇଯିବ, କାହିଁକିନା ଭେଣ୍ଡି ତ ଏମିତି ଟିକେ ମାନେ ସିଝିଗଲେ ହେଇଯିବ। ତ ଏଇଠି ସାଙ୍ଗମାନେ ଦେଖିପାରୁଥିବେ ନା, ଏଇଠି ତ ଭେଣ୍ଡି ତରକାରୀ ଦେଖେଇଲି, ଏଇଠି ହେଇଗଲା ଭେଣ୍ଡି ତରକାରୀ, ହେଲା। ଆଉ ସକାଳେ ଆଳୁ ଟିକେ ଭାଜିଥିଲି, ଆଉ ଟିକେ ଅଛି ଆଳୁ ଭଜା। ରୁଟି ଖାଇଲେ ମା ବାପା, ହେଲା। ଏଇଠି ରହିଲା ଆଳୁ ଭଜା ଟିକେ ଅଛି, ବାସ୍ ସକାଳେ ଜଳଖିଆ ହେଇଯାଇଛି। ଆଉ ଏଇଠି ଫୁଲ ବାହାରିଛି, ହେଲା, ତ ତାକୁ ଭାଜିବି। ଆଉ ଏଇଠି କଦଳୀ ତାକୁ ସିଝେଇ ଦେଇଛି ଲୁଣ ହଳଦୀ ଦେଇକି, ତାକୁ ଭାଜିବି। ଆଉ ଏଇଠି ଡାଲମା, ହେଲା। ତ ଦେଖାଉଥିଲି ନା, ଡାଲମା ପାଇଁ ସବୁ ପରିବା ଥିଲା, ତ ତାକୁ ଡାଲମା କରିଦେବି, ହେଲା। ତ ଏଇଠି ମୁଗ ଟିକେ, ଯେଉଁ ଗାଁରେ ଯେଉଁ ଗୋଟା ମୁଗ ରହେ ନା, ତାକୁ ଚୁରେଇକି ରଖିଥିଲି, ହେଲା। ତ ତାକୁ ପକେଇକି ବନେଇବି ଏବେ, ହେଲା। ଆଉ ବାକି ଏଇଠି ଆଳୁ ବି ସିଝେଇ ଦେଇଛି ଟିକେ, ହେଲା। ଯିଏ ଦହି ପକେଇକି ଖାଇବ, ଖାଇବ ଆଉ। ତ ଏଇଠି ସାଙ୍ଗମାନେ, ଏଇଠି ଦେଖିପାରୁଥିବେ, ଏଇଠି ଡାଲମା ମୋର ହେଇଗଲାଣି, ହେଲା। ଆଉ ସେପଟେ ଛଣାଛଣି ବି ରେଡ଼ି ହେଇଗଲାଣି, କାହିଁକି ନା ସକାଳେ ନା ମୁଁ, ଯେଉଁ ଆଜି ହେଉଛି ଚୈତ୍ର ମାସର ଶେଷ ମଙ୍ଗଳବାର, ହେଲା। ତ ସେଥିପାଇଁ ସେଇ ସାମ୍ନା ଘରେ ପଣା ଢାଳୁଛନ୍ତି, ତ ମୁଁ ସକାଳେ ଭୋଗ ଦେଇ ଦେଇକି ପଳେଇ ଆସିଥିଲି। ତ ଆସିକି ତାପରେ ସବୁ ବନାବନି କଲି, ହେଲା। ତ ସେତିକି ଭିତରେ ମୋର ହେଇଗଲାଣି ସବୁ। ଆଉ ତ ଏଇଠି ସେ ଯେଉଁ ଫୁଲ ଦେଖାଉଥିଲି ନା, ତ ଅଧା ନା ତାକୁ ଛାଣି ଦେଇଛି। ଯେତେବେଳେ କଦଳୀ ଛାଣିଲି ଅଧା ଛାଣି ଦେଇଛି, ଆଉ ଅଧା ମାନେ ତାୱା ଭଜା କରିଦେଇଛି, ହେଲା। ଆଉ ବାକି ଏଇଠି ପାମ୍ପଡ଼ ବି ଟିକେ ଛାଣି ଦେଇଛି। ତ ଯେମିତି କହିଲି ନା, ଆଜି ଯେଉଁ ଶେଷ ମଙ୍ଗଳବାର କହିକି, ତ ମୋର ସେପଟେ ବନାବନି ଚାଲିଥିଲା। ତ ସାମ୍ନା ଘରେ ସେ ଅପା ଫୋନ୍ କରିକି ଡାକିଲେ କି ପୂଜା ସରିଲାଣି, ଆସ ମୁଣ୍ଡିଆ ମାରିବ କହିକି, ହେଲା। ତ ଏଠି ଦେଖିପାରୁଥିବେ ପୂଜା ସରିଗଲାଣି। ତ ଖରା ମାନେ ସକାଳେ ଦେଖାଉଥିଲି ନା ଖରା କିଛି ନଥିଲା କହିକି, କିନ୍ତୁ ଏବେ ପୁରା ଖରା ମାନେ ବହୁତ ଜୋର, ଏମିତି ଗୋଡ଼ ପୁରା ତାତି ଯାଉଛି, ହେଲା। ତ ଆସିଲି ଏଇଠି ମାଆଙ୍କ ପାଖରେ ଟିକେ ମୁଣ୍ଡିଆ ମାରିକି ଗଲି। ତ ଟାଇମ୍ ବି ହେଇଯାଇଥିଲା ସେଇ 12ଟା ପାଖାପାଖି। ଆଉ ତ ଏଇ ପୂଜା ତ ମାନେ ଟିକେ ଲେଟ୍ ପୂଜା ହିଁ, କାହିଁକି ନା ଯେତେ ମାନେ ଯେଉଁ ବାଟ ମଙ୍ଗଳା ଯେଉଁ ପୂଜା ହୁଏ ନା, ତ ସେଇଟା ମାଆଙ୍କ ପାଖରେ ଏବେ ହିଁ ପୂଜା ହୁଏ ସେଇ 12ଟା ପାଖାପାଖି। ତ ଏଇଠି ଅପାଙ୍କ ବି ପୂଜା ସରି ଆସିଲାଣି, ସରି ଆସିଲାଣି କ'ଣ, ସରି ଯାଇଥିଲା ପ୍ରାୟ। ତ ଏଇଠି ଆମେ ବି ଟିକେ ମୁଣ୍ଡିଆ ମୁଣ୍ଡିଆ ମାରିଲୁ। ତ ମୁଁ ଏଇଠି ଟିକେ ଭିଡ଼ିଓ ଏଇଟା ସର୍ଟସ୍ ପାଇଁ ଟିକେ ବନେଇ ଦେଇଛି, ଯଦି ଦେଖିନାହାନ୍ତି ତ ଆପଣମାନେ ଯିବେ, ଆଉ ମୁଁ ସର୍ଟସ୍ରେ ଛାଡ଼ିଛି, ଦେଖିଦେବେ।